ନୂଆ ଶାଢ଼ୀ ଗୁଟେ ଆସିଛେ ଦେଖୁନ୍। ଫ୍ରେଣ୍ଡ, ସମକୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ଆଜି ହେଇଗଲାନ ମଙ୍ଗଳବାର, ସରି, ମଙ୍ଗଳବାର ନାଇଁ, ସୋମବାର ଆଜି। ଆଉ କାଲି ତ ଥିଲା ରବିବାର, ଆମର କଲସ୍ ଯାତ୍ରା। ଆଉ ଆଜି ସୋମବାର, ମୁଇଁ ପୁରା ସ୍କୁଲ ଛୁଟି ଅଛେ କି ନି ବେଲେ ପାସରି ହେଇଯାଉଛେ। ଆଜି ସୋମବାର କି ମଙ୍ଗଳବାର କି କାଣା କି କିଏ ଜାନେ। ଆଜି ମତଲବ ସକାଲୁ ଏକା ମଙ୍ଗଳବାର ମଙ୍ଗଳବାର ଭଳିଆ ଲାଗୁଥିଲା। ବେଲେ ଆଜି ସୋମବାର, ହେଟା ଇଶାର ଭିତରେ ଅଛନ୍। ଇହାଦେ ମୁଇଁ ଇଟା ତଲକେ ଯିବାର୍ ଲାଗି ବାହାରଲିନ, ଆଉ ପୂଜା ପୂଜି କାମ୍ ଦାମ୍ ସବୁ ତ ସରଲାନ। ଆଉ ହେଟା ଇଟଲି ଆଉ ବରା ଆନି ଦେଇଥିଲେ ଦୁଇ ଲୋକର୍ ଲାଗି। ଆଉ ରିସା ତ ଖାଉଛେ, ଇଶା ନି ଖାଇବାର୍ ତାଲି। ଆଉ ଆଜି ନିକେ ଶାଢ଼ୀ ଗୁଟେ ହେଟା ପାର୍ସଲଟେ ଆସିଛେ, ନି ଖୁଲବାର୍ ତାଲି। ତ ଚାଲୁନ୍ ଦେଖଉଛେଁ। ଗୁଟେ ବୋଇଲେ ପାପା ସିଲ୍କ ଗୁଟେ ବିନା ସୂତା ବାଲା। ଏବେ ତ ପ୍ରାୟ ସୂତା ଆଉ ନି ଆବାର୍ ନ। ସୂତା ଯେନ୍ ଚୁଡ଼ି ଚୁଡ଼ା ପାଞ୍ଜଲଟେ ଧରି ହଉଥିଲା କିନି, ବହୁତ ଟେ ଶାଢ଼ୀ ବିନା ସୂତା, ସବୁ ସୂତା ବିନା ସୂତାର ଆସୁଛେ। ଗୁଟେ ଗୁଟେ କେନ୍ଟା ହେନ୍ତା ଆସୁଥିଲେ ଆସୁଥିବା। ଆଉ ସୂତା ବାଲା ଶାଢ଼ୀ କେହି ପସନ୍ଦ ନି କରବାର୍। ଆଉ ଏଇଟା ବିନା ସୂତା ବାଲା ବହୁତ ବଢ଼ିଆ ଦିଶୁଛେ, ସ୍କାଏ କଲର୍ରେ ମଗେଇଥିଲି। ତ ଚାଲୁନ୍ ଦେଖମା କେନ୍ତାଟା ଆସିଛେ ଯେ। ଆଉ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ଭଲ୍ ଲାଗଲେ ଲାଇକ୍, ସେୟାର, ଯେନ୍ ମାନେ ଚ୍ୟାନେଲ୍ରେ ନୂଆ ଅଛନ୍ ସବସ୍କ୍ରାଇବ୍ କରିଦେବେ। ତ ଇଟା ନିକେ ମୁଇଁ ଗୁଟେ ନାନୀର୍ ଲାଗି ମଗେଇ ଦେଇଥିଲି, ବେଲେ ତ ତମର ଏଡ୍ରେସ୍ ଦେଇ ଦେଇଥ ବୋଇଲେ, ଆଉ ଏଇଟା ଆଜି ସକାଲେ ଆସିଛେ। ତ ଚାଲୁନ୍ ଖୁଲମା। ବଢ଼ିଆ, ସେ ନାନୀକେ ବହୁତ ଭଲ୍ ଲାଗଲା, ମତେ ବି ବହୁତ ଭଲ୍ ଲାଗଲା। ଆଉ କଲର୍ କମ୍ବିନେସନ୍ ମସ୍ତ ଥିଲା। ଏନ୍ତା କଲର୍ର ଶାଢ଼ୀ ମୋର୍ ପାଖେ ନାଇଁ ନ ଇହାଦେ, ବେଲେ ପାପା ସିଲ୍କରେ କହୁଛେଁ। ତ ମୋର୍ ଲାଗି ବି ଗୁଟେ ମୁଇଁ ଅର୍ଡ଼ର କରମି ବୋଲି ଭାବୁଛେଁ। ବେଲେ ନାନୀଟା ପହଲା ଏଟା ଆସୁ, କେନ୍ତା ଦିଶୁଛେ ଦେଖମି, ତାପରେ ଏଟା କରମି ବୋଇଲି। ଆଉ କପଡ଼ା ଦେଖୁନ୍ କେତେ ସଫ୍ଟ ଅଛେ। ଆଉ ଏଇଟା ବି ପାପା ସିଲ୍କ ଏ, ବାକି ଭିତରେ ନିକେ ସୂତା ବିଲକୁଲ ବି ନାଇଁ ନ, ବିନା ସୂତା ବାଲା। ଆଜିକାଲି ନିକେ ବିନା ସୂତା ସବୁ ମିଲୁଛେ, ଯେହେତୁ ହେ ସୂତା ଥିଲେ ନିକେ ସବୁ ଚୁଡ଼ି ଚୁଡ଼ା ପାଞ୍ଜଲେ ଧରେଇ ହେସି ବୋଲିକରି ନିକେ କେହି ପସନ୍ଦ ନି କଲେ କି ନିକେ, ହେନ୍ତା ଏକା ବୁନୁଛନ୍ ଏଭେ। ଆଉ ଦେଖୁନ୍, କଲର୍ କମ୍ବିନେସନ୍ ମସ୍ତ ଲାଗୁଥିଲା ପୁରା। ଆଉ ଏଟା ସିଙ୍ଗଲ ବର୍ଡ଼ର ଥିଲା, ବହୁତ ବଢ଼ିଆ ଲାଗୁଥିଲା ଶାଢ଼ୀ। ସ୍କାଏ ବ୍ଲୁ ଏ ଆଉ ମେରୁନ୍ କଲର୍ରେ ଦୁଇ। ତ ଇଟା ତାର୍ ଆଁଚଲ୍ ଦେଖୁନ୍, ବେଲେ ତାର୍ କାନିଟା। ଆଉ ହେଟା ଦେଖୁନ୍, ସିଙ୍ଗଲ ବର୍ଡ଼ର ଅଛେ, ସିଙ୍ଗଲ ବେଲେ ହଁ, ପତଲା ପତଲା ଦୁଇଟା ବର୍ଡ଼ର ଅଛେ। ଯେନ୍ ମାନେ ଘିନବାର୍ ଲାଗି ଚାହୁଁଛନ୍, 9853846690ରେ ମେସେଜ୍ କରବେ, ହ୍ୱାଟ୍ସଆପ୍ ମେସେଜ୍ କରବେ, ତ ସେନେ ରିପ୍ଲାଏ ମିଲିଯିବା। ଆଉ ବହୁତ ବଢ଼ିଆ ଶାଢ଼ୀ ମାନେ ରଖୁଛନ୍, ଆଉ ଭଲ୍ ଭଲ୍ ରେଟ୍ରେ, ବହୁତ କମ୍ ରେଟ୍ରେ। ଆଉ କେନ୍ତା ଦିଶଲା ଶାଢ଼ୀ ଯେ ଆପଣମାନେ କମେଣ୍ଟ କରବେ। ମୋର୍ ଲାଗି ବି ଗୁଟେ ଅର୍ଡ଼ର କରମି ବୋଲି ଭାବିଛେଁ। ଆଉ ରିସା ଏଟା ଉଠଲାନ, ରିସା ହେଟା ଇଟଲି ଖାଉଥିଲା। ସକାଲୁ ଉଠସି କି ନି ଉଠସି, ଇଟିଲ, ଇଟିଲ ବୋଲବା, ଆଉ ତାର୍ ବାପାକେ ଫୋନ୍ କରବା, ଫୋନ୍ କର ବୋଲବା। ଆଉ ସେ ସିଆଡ଼ୁ ଇଟଲି ପଠେଇଦେଲେ ଫେର୍ ଘେ ଖାଉଛେ। ଆଉ ହେଟା କେନ୍ ପାଏନ୍ ପକେଇଛେ, ଦେଖୁନ୍, ପାଏନ୍ ପକେଇଛେ, ତାର୍ ପ୍ୟାଣ୍ଟ ଭିଜି ଗଲାନ ପୁରା। ପୁରା ଜାକି ହେଇଯାଇଛ। ଆଉ ଆଜି ନିକେ ଉଇଲ୍ ଶାଗ୍ ରାନ୍ଧମୁ, ଆଉ ହେଟା ମୁଇଁ ସେମି ତୁଲିଛେଁ ଆମର୍ ବାରିର୍ଟା। ଆଉ ଦେଖୁନ୍ କେତେ ସେମି ଫଲିଛେ ଯେ ହେଟା, ଆଉ ତୁଲି ତ ହଉନିଥେ, ଉପରେ ବହୁତ୍ ଅଛେ, ବେଲେ ହେଟା ଭିତରୁ ଭିତରୁ କରି ସବୁ ହାତ୍ ପୁଞ୍ଚେଇ କରି ସବୁ ହେଟା ତୁଲିଛେଁ। ନାନୀ ଇଆଡ଼େ ହେଟା ଚୁଇଲ୍ ଜଲଉଛନ୍, ଆଉ ରିସା ଏଟା ବସିଛେ ଖରାଥି। ଆଉ ଆମେ ଇନେ ଏକା ଆମର୍ 11, 11:30 କଥାବାର୍ତ୍ତା ଥି ହେଇଯାଏସି, ରନ୍ଧାବଢ଼ା ହେଥିର୍ ଲାଗି ଆମର୍ ଲେଟ୍ ହେଇଯାଏସି, ଖରା ତାପୁନ୍ ତାପୁନ୍। ଆଉ ଏଟା ରିସା ଖେମଡ଼ି କେ ଦେଖୁନ୍। ଦିହେଁ ଜୀବନ ନିନ କେନ୍ତା ଦିଶଲାନ, ଆଉ ଇଆଡ଼େ ଚଉକି ଥି ବସିକରି ଭାତ୍ ରାନ୍ଧୁଛେ। ଫୁଟଲାନ କେଁ? ନି ହେବାର୍ ତାଲି ରେ ମାମା। ତାକେ ଦେଖ, ତାକେ ଦେଖ। ଏଇ, ଏଇ! ଛିଡ଼ା। ଦେଖୁଛ, ଦେଖୁଛ? ହେତାଟା ମାରବା, ହେତାଟା ମାରବା, ଦେଖ, ଉଲ୍ଟିଆ ଫେର୍। ଏତେ ଜାନବାର, ଏତେ ଜାନବାର, ଏତେ ଜାନବାର। ହେଟା, ହେଟା ପିନ୍ସନ୍, ଯାରଟା ସେ ପିନ୍ସନ୍। ଗୁଟେ ଖେଲଟେ ଜାନିଛ କେଁ? ବହ ଦିଅ ସମଧେନ, ବହ ଦିଅ। ଭାତ ରନ୍ଧା ନାଇଁ ଜାନି। କାଁ କର୍ମା କହ ବେଲେ ଆମର ଇସା ହେନ୍ତା ବୋଲବୁ, ମୋର୍ ସମଧେନ ଆଇଲେ ନି କହେମି କେଁ ହେନ୍ତା ବୋଲି। ତା ମାନେ ବହୁତ ବହୁତ ଦିନ ତକ୍। ହେଟା ବାପା, ମୁଇଁ ଢାବାରୁ ମାଗି କରି ନି ଆନିଥିଲି କେଁ? କେନ୍ଟା ହେଟା? ହେ, ସମାନଟା ଯେ ଇଟା। 150 କି 180। 150? ହଁ। ହେନ୍ତା ପଚରେଇଥିଲି ଇଟା ଯେ, ସେମ୍ ଟୁ ସେମ୍। ଇଟା ହ୍ୱାଇଟ୍ କଲର୍ ବାକି। ହ୍ୱାଇଟ୍ ଇଟା, ତା ମାନେ କେତେ ମୋଟା ଇଟା, ଗୁଟେ ଗୁଟେ ମିନିମମ୍ ତା ମାନେ 25 ଦିନ, ମାସେ ରହବା ଗୁଟେ ଗୁଟେ ଫୁଲ୍। ଏ ବଢ଼ିଆ। ସେଟା ଶୁଖଲେ ଆର୍ ଗୁଟେ ବାହାରି ଥିବା, ଇଟା 12 ମାସିଟେ ହେ। ଇଟା ଦୁଇଟା ଫୁଟଲା ନ। ହଁ, ଆର୍ ଯୁଡ଼େ ଇଟା, ଆର୍ ଇଟା ଗୁଟେ ଫୁଟବା, ଇଟା ଗୁଟେ କଢ଼ ଅଛି। ଦେଖି ଏଥିର୍ ଲାଗି। ବଢ଼ିଆ ଦିଶୁଛେ। ହଏ। ଇଟା ତା ମାନେ ଟିକେ ଶୁଖିଯିବା, ପାଏନ୍ ଦିଆ ହେଇଛେ, ଶୁଖିଯିବା, ଏନ୍ତା ଦେଇଦେଲେ ଫଟ କଲା ପଲେଇ ହେବା। ଜରି ବଢ଼ିଆ। ହାଁ? ଜରି। ଜରି ଭଲ୍ ଯେ, ଇଟା ବି ଏନ୍ତା କି ଟିକେ କରିଦେଲେ ପଲେଇ ହେବା, ଇହାଦେ କାଣା କି ଭାଙ୍ଗିଯିବା। କାଟିଦେଲେ ଚକୁଥି। କେନ୍ଟା କି? ହେଟା। ଇଟା କେନ୍ କାଟବୁ ଏତ୍କି ମୋଟାଟା? ଇଟା ଚେର୍ ସବୁ ଇଟା ଆଏଲାନ, ହାଁ? ଇଟା ପାଏନ୍ ଦିଆ ହେଇଛେ, ଉପରଲି ହେଇଯିବା ବତରେ। ତୁଇ ନି ଜାନୁ ବେଲେ ମୁଇଁ ଇଏ କରିଦେମି। କିଛି କାଟବାର୍ କେ ନି ପଡ଼େ, ଖସ୍ କଲା ବାହାରି ଆଏବା। ଆଜ୍ଞା ଦେଖ, ଜାନବାର କେ ତ ଖାଲି ମାଡ଼ ଦରକାର, ମାଡ଼, ମାଡ଼ ଦରକାର ଖାଲି। କଦଳୀ ଗଛ। ଇଟା ବି ଗୁଟେ ବେଷ୍ଟ ରହେଲା। ଚନ୍ଦନ ଆଉ ଇଏର। ଇଟା ମାନେ ପାଏନ୍ ମାନେ ସବୁ ଅଛେ, ପାଏନ୍। ବଢ଼ିଆ ପିକଉଛେ ଦେଖ। ହେଥିର୍ ଲାଗି ତ ଆନିଛେଁ ଇଟା ବାଛି କରି। ଇଟା ବାଛି କରି ଇଟା ଆନିଛେଁ। ଇଟା କିନି, ଇଟା ଉପରଟା ହଉଛେ, ଇନୁ ଇଟା କଲମି କଲାଟା। ଇଟା ଆର୍ ଇ ତଲର୍ ଯେନ୍ ଇ ଖାଡ଼ି ନାଇଁ କେଁ, ଇଟା ହଉଛେ ଇଏ, ତଲୁ ଯଦି ବାହାରବା ବେଲେ କାଟି ଦେବାର୍ କେ ପଡ଼ସି। ନର୍ସରୀରେ ଇଟା ଗଛ ଜାନିକିରି ଦାମ୍ ହେସି। 50, ଛୋଟ୍ଟାରୁ 50 କି 100, 100, ଛୋଟ୍ଟା 100, 100ରୁ ଉପରକେ। ଭାୟୋଲେଟ୍ କଲର୍। ହେନକେ ନି ସୋର୍ କଲି ରେ ମା, ଧନିଆ ପତର୍ ତ, ଇ ଧନିଆ ବିହନ, ହେ ପାର୍କକେ ଯାଇଥିଲି। ଆରୁ ଏଇ, ଏଇ। ହେଟା ଗୁଟେ ମହା ଖତରନାକ ହେ। ବଢ଼ିଆ ଲାଗୁଛେ। ହେଟା ଆମର୍ ଘରେ 100ଟା ବେଲେ ମଗନା ଦେମି ହେଟା। ଇଟା ଗୋଟେ ଦେବ ସେ ଦାଦା ମତେ ଏଇଟା। ଏନ୍ତାଟା ଗୋଟେ। ଆମର୍ ଘରେ ହେଟା। ହେଟା ମୋର୍ ଭାଞ୍ଜି ଆସିଥିଲେ, ହେଟା ଶାଢ଼ୀ ନେବାର୍ ଲାଗି, ଆଉ ହେଟା ନେଇକରି ଗଲେ। ତାପରେ ଏଇଟା ଖାନା ପିନା ତଲୁ ଆନଲି ନ, ଆଉ ଦାଏଲ୍, ଆଉ ଉଇଲ୍ ଶାଗ୍, ଆଉ ଚିପ୍ସ କରାହେଇଥିଲା, ଆଉ ସେମି ତରକାରୀ କରାହେଇଥିଲା, ଯେନ୍ଟାକି ମୁଇଁ ଆଉ ଭିଡ଼ିଓ ନି ବନେଇନ ହରବର ତରବର ଥି। ବେଲେ ହେଟା ରନ୍ଧା ବଢ଼ା ସରଲା, ଯେନ୍ତା ବାପା ଆସିଲେ ବେଲକେ ହେଟା ସୁରେ ସୁରେ ପଲେଇ ଆସିଲି ଉପରକେ, ଆଉ ବାପା ବି ହେଟା ଗଲେନ, ଆଉ ହେଟା ରିସା ଖାଉଛେ। ଇଟା ଭାତ୍ ନି ଖାଏବାର୍, ଇଟା ଆଲୁ ଯେତେ ବି ଆଲୁ ଆନିଥିଲି ତଲୁ ନିକେ, ସବୁ ଆଲୁ ଏକଲା ଖାଏଲା। ଆଉ ଇଟାକେ ଥଣ୍ଡା ବହୁତ୍ ହେଇଯାଇଛେ, ବେଲେ ଇଟାକେ ପୁଛାପୁଛି କରମି, ସେଥିର୍ ଲାଗି ନିକେ ଖାଇ ଖୁଆ ସାରୁ ବଏଲି। ଆଉ ଇଟା ପାତାଲ୍ ଘଣ୍ଟା ଆଲୁ ପୁଡ଼େଇଛେଁ, ବେଲେ ନିକେ ସେ ଚିପ୍ସ ତ ସେ ଖାଇଦେଲା, ହେଟା ପୁଟଲ୍ ଦୁଇଟା ଆନିଛେଁ, ଇସାର୍ ଲାଗି ରଖିଦେଇଥିଲି, ବେଲେ ହେଟା ପାତାଲ୍ ଘଣ୍ଟା ଆଲୁ ଚିଟକା କରିକି ଖାଏମି ଆଉ ବହୁତ୍ ଦିନ୍ ପରେ। ଆଉ ରିସା ଭାତ୍ ଦେଖୁନ୍, ଭାତ୍ ଟୋଟାଲି ଗୁଟେ ଚାମଚ ଭାତ୍ ନି ଖାଏଲା, ଆଲୁ ସବୁ ଖାଇଦେଲା, ଆଉ ଭାତ୍ ନାଇଁ ଖାଏଁ ବୋଲଛେ, ଅ କରୁଛେ। ଆଉ ସକାଲୁ ନିକେ ହେନ୍ତା ଇଆଡ଼ୁ ସିଆଡ଼ୁ ଜିନିଷ୍ ଖାଇ ଦଉଛେ। ଏବେ 2-3 ଦିନ୍ ହେଲାନ ଥଣ୍ଡା ଲାଗି କି କାଣା ଯେ ବୋଲଛେ। ଏ ଦେ, ଏଇଟା ଖା, ଏଇଟା ଖା। ଆଉ ଭାତ୍ ଖାଇବାକେ ମନ୍ ନି କରବାର୍, ନି ହେଲେ ଆଗରୁ ନିକେ ଭାତ୍ ଦାଏଲ୍ ବେଲେ ତାର୍ ବହୁତ୍ ଫେଭରାଇଟ୍ ଏ। ଜାଣା ଖାଉ ନି ଖାଉ ଭାତ୍ ଟିକେ ଆରାମସେ ଦୁଇ ବେଲି ଖାଉଥିଲା, ବାକି ଏବେ ନିକେ ଆଉ ଇଟା ବି ନି ଖାଏବାର୍ ନ। କାଣା? ର, ଭାତ ଖାଏମା ର, ଭାତ ଖାଏମା ର, ଭାତ ଖୁଏଇଦେମି ର। ଇଟା ଦେଖୁନ୍, ଫିର୍ ରାତିରର୍ ଭିଡ଼ିଓ। ଖାଇ ପିଇକିରି ଶୁଇଦେବେ ଦିପହରେ ବେଲେ ସନ୍ଧ୍ୟା ହେଇଯାଉଛେ, ସନ୍ଧ୍ୟାରେ ଆଉ କାହିଁ ବାହାରିକି ତ ଯେଇ ନି ହେବାର୍, ଶୀତେ କାକରେ କେନ୍କେ ଯିବେ। ବେଲେ ଇଟା ଫେର୍ ରନ୍ଧା ବଢ଼ା ଟାଇମ୍। ଆଉ ଆଜି ଚକେଇଲ୍ ବନେଇଛୁଁ, ଚକେଇଲ୍ ଆଉ ଭେଣି ଭଜା, ଆଉ ନିକେ ଚଟନି, ଆଉ ଆଲୁ ଆଉ ପନିରର ଭର୍ତ୍ତା ବନା ହେଇଛେ। ବେଲେ ଚକେଇଲ୍ ଆଉ ଚଟନି ହିଁ ଭଲ୍ ଲାଗ୍ସି, ବାକି ଜିନିଷ୍ ତ ଭଲ୍ ନି ଲାଗେ। ରୁଟି ବି କରାହେଇଛେ ହେଟା ବାପାର୍ ଲାଗି, ବେଲେ ସେ ହେଟା ଚକେଇଲ୍ ସବୁଦିନେ ମାନେ ନାଇଁ ଖାନ୍, ନାଇଁ ବୋଲସନ୍ ଚାଉଲ୍ ପଡ଼ିଥିସି ବୋଲିକିରି। ଆଉ ଇଟା ଆମର୍ ଆୟୁଷ୍ର ବହୁତ୍ ଫେଭରାଇଟ୍, ରାତିରେ ଟିକେ ଟିକେ ତାକର୍ ଲାଗି ପନିର୍ ହେଟା ନାନୀ ବନେଇ ଦେସନ୍। ବେଲେ ନିକେ ପନିର୍ ଆଲୁ ଭର୍ତ୍ତା, ଇଟା ଆଲୁ ଗୁଟେ ଦିଆ ହେଇଛେ ଆଉ ପନିର୍, ଆଉ ଇଟା ଏକା ରନ୍ଧା ବଢ଼ା ଥିଲା। ତ ଇଟା ଇଆଡ଼େ ନିକେ ଇଟା ସାମ୍ବର ମୁଇଁ ବସେଇ ଦେଇଛେଁ କାଲି ସକାଲର୍ ଇଡଲି ଲାଗି। ବେଲେ ସବୁ ରେଡ଼ି କରିକି ରଖିଦେଇଥିଲେ ନାନୀ, ସକାଲେ ତେତେଲ୍ ତୁତଲା ସାମ୍ବର ପାଉଡର ଦେଇକରି ଜଲ୍ଦି ବନେଇଦେବେ। ଆଉ ଏଟା ମା ଆସ୍ଲେନ, ବାପାକେ ଖାଇବାର୍ ଲାଗି ଦେବାର୍ ଲାଗି। ଆଉ ଆଜି ଗୁରସ୍ ପୁରାପୁରି ଇଟା 10 ଲିଟର୍ ଆନିଥିଲୁ, ପୁରା ବରବାଦ୍ ହେଇଗଲା, କେନ୍ତା ଗୁଟେ ନାଇଁ ଛିଡ଼ଲା। ଆଉ ଏଟା ଦେଖୁନ୍, ମାର୍ ଲାଗି ଏଟା ବାଢ଼ି ଦେଲିନ ଚକେଇଲ୍। ସକେଲ, ଭେଣ୍ଡି ଆଉ ପନିର ଭର୍ତ୍ତା ଆଉ ଚଟନି। ତ ଯାଉଛେଁ ଖାଇବାକେ ମୁଇଁ ଦେଇଦେମି। ଆଉ ଫେର୍ ଘାଏ ସବୁ ଗ୍ୟାସ୍ ଫ୍ୟାସ୍ ସବୁ ସଫା ସୁଫି କରିକରି ଫେର୍ ଘାଏ ଆମର୍ କାମ୍ ଧାମ୍ ସରଲା ଆଜି, ଆଜିର ଦିନଟେ ଗଲା। ତାପରେ ଫେର୍ ଉପରକେ ଗଲେ ହେଇକରି ଫେର୍ ମୋର୍ ଉପରର ଡ୍ୟୁଟି। ରାତିରର୍ 12 ବଜେ ତକ୍ ମୋର୍ ରନ୍ଧା ବଢ଼ା ସରେ ଏକାନି। ଆଉ ଇଟା ଇଶାର ବାପାର୍ ଲାଗି ଚକେଲ୍ ବନେଇ ଦଉଛେଁ। ଆଉ ଭଲ୍ ଜିନିଷ୍ ତ କିଛି ଖାଇବାର୍ ନି ବେଲେ ଭୁଜା ବ୍ରେଡ୍ କେତେ ଖାଇବେ ବୋଇଲି, ହେଟା ଚକେଲ୍ ଆଉ ଚଟନି ବହୁତ ବଢ଼ିଆ ସେ ଖାଏସନ୍, ବହୁତ ଫେଭରାଇଟ୍ ବି ଏ ତାକର୍ ଚକେଲ୍ ଟିକେ ଟିକେ ମଝିରେ ମଝିରେ ଦେଲେ। ଆଉ ସକାଲର୍ ହେଟା ସିଙ୍ଗଡ଼ା ଆଉ ଇଟଲି ଅଛେ ତାଲି, ଇଶାର ଲାଗି ଆନିଦେଲେ ନି କେଁ, ଇଶା ଟୋଟାଲି ଖାଏ ବି ନି। ଚୁଡ଼ା ଉପମା ବନାଲା ଆଉ ଚୁଡ଼ା ଉପମା ଖାଏଲା। ଆଉ ହେଟା ଏନ୍ତା ବାହାରର୍ ଜିନିଷ୍ ପତର୍ ଭଲ୍ ନି, ବୋଲେ ନିଜେ ବନାସି, ନିଜେ ଖାଏସି, ଆଉ ବାହାରର୍ଟା ମାନେ ନାଇଁ ବୋଲସି। ଆଉ ଏଟା ଚଟନି ଆରୁ ହେଟା ଭର୍ତ୍ତା ଆନିଥିଲି। ଆଉ ଏଟା ଇଶାକେ ବି ହେଟା ଦୁଇଟା ଦେମି, ଆଉ ଏଟା ତାର୍ ବାପାର୍ ଲାଗି, ଇଏ ବି ତିନି ଚାରିଟା ଖାଇବେ। ଆଉ ଏନ୍ତା କ୍ରିସ୍ପି ଚକେଲ୍ ମାନେ ବନେଇ ଦଉଛେଁ, ଇଶାର ବହୁତ ପସନ୍ଦ। ଆଉ କ୍ରିସ୍ପି ଯଦି ଚକେଲ୍ ହେଇଛେ ବେଲେ ନିକେଁ ଇଶା ଗୁଟେକି ଦୁଇଟା ଖାଏସି, ବେଶୀ ଖାନା ପିନା କରେନି। ଆଉ ତା ପୁରାପୁରି ହିମୋଗ୍ଲୋବିନ୍ କମ୍ ହେଇଗଲାନ, କାଲ୍‌କେ ହେଟା ଡକ୍ଟର ନେ ଟିକେ ଯାଇକରି ଦେଖାମି ତାହାକେ। ବେଲେ ନିକେଁ ପୁରା ମୁହୁଁ ମୁହାଁ କଲା ହେଇକରି ପୁରା ବହୁତ ଶୁଖି ଗଲାନ। ଆଉ ସେ ବୋଲଛେ କି ଭୋକ୍ ଏକା ମତେ ଟୋଟାଲି ଭୋକ୍ ନି କରବାର୍, ଆଉ କାଣାକେ ଖାଏମି ବୋଲଛେ। ବେଲେ ହେଟା ଡକ୍ଟର ନେକେ ଟିକେ ଦେଖାଲେ ହେଇକରି ଏଟା ଦୁଇ ବହିନକେ ଦେଇଥିଲି ଯେ ନିକେଁ, ଆଉ ସେ ଏଟା ଗୁଟେ ଖାଇଦେଲା, ଆଉ ଆମର୍ ମହାରାଣୀ ଖାଉଛନ୍। ଆଉ କେନ୍ତା ବୁଥି ବୁଥି କରି ଚଟନି ସାଙ୍ଗେ ଖାଏବା ଦେଖବେ ଟିକେ। ଆଉ ଏତେ କ୍ୟୁଟ୍‌ଲେ ଖାଏସି ଯେ ନିକେଁ, ଦେଖୁନ୍, ପାତଲଘଣ୍ଟା ଚଟନି ସାଙ୍ଗେ ଏଟାକେ ରାଗ୍ ବି ନି କରେ, ଆଖିରୁ ପାଏନ୍ ବି ବାହାରି ଯାଉଥିବା। ଯେନ୍ ଜିନିଷ୍ ଖାଉଥିବା ରାଗ୍ କରୁଥିବା ବେଲେ, ଖାସ୍ କରି ତାର୍ ପାସ୍ତା, ଇଶା ଯେତେବେଲେ ପାସ୍ତା ବନାସି ଟିକେ ସ୍ପାଇସି ବନାସି, ବେଲେ ସେଟା ନିକେଁ ଆଖିର୍ ପାଏନ୍ ପୁରା ବାହାରି ଯାଉଥିବା, ତଥାପି ବି ସେ ଖାଉଥିବା ପୁରା। ବେଲେ ଏଟା ଦେଖିକରି ଏଟା ବୁଥି ବୁଥି କରି ଖାଉଛେ ଚକେଲ୍। ଆଉ ଏଟା ନିକେ ସ୍କୁଲ ତ ଛୁଟି ହେଇଛେ ବୋଲିକରି ଇଶା ଟିକେ ଲେଟ୍‌ରେ ଶୁଉଛେ। ଆଉ ତାର୍ ବାପା ନିକେ 11:30 ବାଜିଗଲେ ସେ ଶୁଇ ପଡ଼ୁସନ୍, 11:30 12 ଭିତରେ। ଆଉ ଆମେ ତିନି ମା ଝି ନିକେ ପୁରା 1-1:30 ବଜେ ତକ୍ ପୁରା ନାଟ୍ କରସୁଁ, ତାପରେ ଯାଇକରି ଶୁଇସୁଁ। ତିନି ଲୋକ ମଜା କରମୁ, ତାପରେ ଦୁଇ ଲୋକ ଘାଏ ଘାଏ ମାର୍ ଲାଗୁଥିବେ ଦୁଇ ବୁହେନ୍, ତାପରେ ଫେର୍ ଘାଏ ସେ ଦୁଇ ଲୋକେ ପଟାବେ, ତାପରେ ଫେର୍ ମିଶବେ, ଫେର୍ ମାର୍ ଲାଗବେ, ବେଲେ ତାପରେ ରାତିର୍ 1-1:30 ବାଜି ଯାଏସି। ପୁରାପୁରି ଲାଇଟ୍‌କେ ଅଫ୍ କରିଦେଲେ ଯାଇକରି ଆମର୍ ରିଶା ଶୁଇବା, ନିହେଲେ ନିକେ ଲାଇଟ୍ ନି ଅଫ୍ କରବାର୍ ତକ୍ ନିକେ ନି ଶୁଏ। ଦେଖୁଥିବା ଯେତେ ଡରାଲେ ବି ଆଉ ଭୂତ ଆଉଛେ ଆଉ ଶୁ ବୋଲିକରି ଯଦି କହେମି, ତାପରେ ଯାଇକରି ଶୁଇସି। ଆଉ ରାତିର୍ 12-1 ବଜେ ବି ଆମର୍ ନାଟ୍ କୀର୍ତ୍ତନ ଚାଲିଥିବା ନ, ଆଉ ମୋବାଇଲ୍ ଲଗେଇକରି ଯେନ୍ ଡ୍ୟାନ୍ସ କରୁଛେ ନିକେ, ପୁରାପୁରି ଯେନ୍ତା ଦେଖୁଛେ ନିକେ ସେନ୍ତା ଥୁଇ ଦଉଛେ। ଆଉ ଇଟାକେ ଆଉ ବେଲେ 2.5 ବରଷ ହେଇଗଲେ ଏତକ ଡ୍ୟାନ୍ସ କ୍ଲାସ୍‌ରେ ଛାଡ଼ମି। ଆଉ ଇଶା ବି ଶିଖୁଥିଲା, ବେଲେ ସେ ହେନ୍ତା 4 କ୍ଲାସ୍ କି 5 କ୍ଲାସ୍ ତକ୍ ଶିଖିଲା, ଓଡ଼ିଶୀ ବି ଶିଖିଛେ। ବାକି ସେ ଲାଜେ ହେଲା ଯେ ନିକେ ଆଉ ନି ଗଲା ନା, ଆଉ ନିଆ ଅନା ବି ଟିକେ ସେ ପଞ୍ଚମରେ ଶିଖୁଥିଲା ବେଲେ ଟିକେ ଦୁରିଆ ହେଲା ବେଲେ ମତେ ଟିକେ ଭିଡ଼ ପଡ଼ଲା, ସେଥିର୍ ଲାଗି ଆରୁ ହେଟା ବନ୍ଦ କରିଦେଲା। ବାକି ତାକେ ପୁରାପୁରି ବହୁତ ବଢ଼ିଆ ଡ୍ୟାନ୍ସ ଶିଖାମି ତାକେ। ଆଉ ମୋବାଇଲ୍ ଲଗେଇ ଦେଇଛେ, ଆଉ ଗୋଟେ ଦୁଲହନ ବନାମି ଡ୍ୟାନ୍ସ କରୁଛେ। ଇଟା ଯେନ୍ତା ସେନେ ସାମ୍ନାରେ ଦେଖୁଛେ କି ନି, ବେଲେ ସେନ୍ତା ଏକ୍ସପ୍ରେସନ୍ ଦଉଛେ ଆଉ ହେନ୍ତା କରି ଡ୍ୟାନ୍ସ କରୁଛେ, ପୁରା ଦେଖିକରି ଖୁସ୍ ଲାଗି ଯାଉଥିଲା। ଆଉ ଭଲ୍ ନାଚ୍ବା ବି ଲାଗୁଛେ, ବହୁତ ସ୍ମାର୍ଟ ବି ଅଛେ ଚଣ୍ଡୀ। ଇଶାର ପୁରା ଅପୋଜିଟ୍ ଅଛେ, ଇଶା ଯେତେ ସୁତର୍, ଇ ଏତେ ପୁରା ରଣଚଣ୍ଡୀ ହେବା ବୋଲି ଲାଗୁଛେ। ବାକି ଆଜି ଜମାନା ଥି ନିକେ ଚଣ୍ଡୀ ହେବାଟା ଭଲ୍ ଏ, ଆମର୍ ଦୁହି ଛୁଆ ଭିତରେ ଗୁଟେ ସ୍ମାର୍ଟ ରହବାର୍ କଥା। ତ ଚାଲୁନ୍ ଫିର୍ ଆଜିର୍ ଭିଡ଼ିଓକେ ଏଇନେ ରଖୁଛେଁ। କେନ୍ତା ଲାଗଲା ଯେ କମେଣ୍ଟ କରବେ, ଆଉ ବୋର୍ ତ ଲାଗିଥିବା ନିଶ୍ଚୟ, ଘରର୍ ଘରର୍ ଭିଡ଼ିଓ ଦେଖୁଛନ୍ ବେଲେ ଆଉ କାଁ କରିପାରମା କହୁନ୍, ଯେନ୍ଟା ବି ଅଛେ ସାମ୍ନାରେ ଭିଡ଼ିଓ ସେଟା ଏକା ଦଉଛେଁ। ଆଉ ଯଦି ବି ଭଲ୍ ଲାଗିଥିବା ବେଲେ ଲାଇକ୍ ଟେ କରବେ, ଆଉ କମେଣ୍ଟ ଗୁଟେ ଗୁଟେ କରବେ କେନ୍ତା ଲାଗଲା ଯେ। ଆଉ ଯଦି ଏବ୍ ତକ୍ ସବସ୍କ୍ରାଇବ୍ ନାଇଁ କରବାର୍ ତାଲି ତ ପ୍ଲିଜ୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ ବି କରିଦେବେ। ତାର୍ ବାପା ବି ଦେଖୁଛନ୍ ଆର୍ କାବା ହେଇଯାଉଛନ୍ ଆର୍ ହସୁଛନ୍ କେନ୍ତା ଡ୍ୟାନ୍ସ କରୁଛେ ବୋଲିକିରି, ଆଉ ସେ ଶୁଇଯିବାର୍ ଲାଗି ବାହାରଲେନ ହେଟା।